ନମସ୍କାର ସମ୍ବଲପୁର। ଆଜି ଆମର୍ ପୋଡକାଷ୍ଟ ଚାହା ସାଙ୍ଗେ କଥା ଆମେ ଆମର୍ ଟିମ୍ ଆର୍ ଆମେ ନେଇକିରି ଆସୁଛୁ, ଯେନ୍ଥି ଆଜି ଗେଷ୍ଟ ହେଇକିରି ଆଇଛନ୍ ଗୁଟେ କମନ୍ ମ୍ୟାନ୍। ଇତାର ଆଗରୁ ଆପଣମାନେ ବହୁତ ପୋଡକାଷ୍ଟ ଦେଖିଥିବେ, ଯେନ୍ଥି ବଡ଼ ବଡ଼ ସେଲିବ୍ରିଟି ମାନଙ୍କୁ ଡକାହେସି, ଲେକିନ୍ ଆମର୍ ଟିମ୍ ଭାବଲେ ଯେ ନାଇଁ, ଆମେ କେନି ସେଲିବ୍ରିଟିକେ ନାଇଁ ଡାକୁ, ଆମର୍ ପହଲା ପୋଡକାଷ୍ଟରେ ଆମେ ଗୁଟେ କମନ୍ ମ୍ୟାନ୍କେ ଡାକମା, ଯାଙ୍କର ସିମ୍ପଲ୍ ଲିଭିଂ ଥିବା, ହାଇ ଥିଙ୍କିଂ। ତ ଆଜି ଆମର୍ ପୋଡକାଷ୍ଟ ମାଧ୍ୟମରେ ଭେଟି ଦେମା ସେ କମନ୍ ମ୍ୟାନ୍କେ, ଯେ ମୋର୍ ବଡ଼ଦାଦା, ତାଙ୍କୁ ମୁଇଁ ବହୁତ ଭଲ୍ ପାଏସି, ତାଙ୍କର ବହୁତ ସମ୍ମାନ କରସି, ତାଙ୍କରନୁ ବହୁତ କିଛି ମୁଇଁ ଶିଖିଛେ, ଶିଖବାର୍ ଲାଗି ବି ମିଲିଛେ ମତେ। ତ ଆସୁନ୍ ତାଙ୍କୁ ଭେଟି ଦେମା। ଚାଲୁନ୍ ତାଙ୍କର ଇଣ୍ଟ୍ରୋଡକ୍ସନ ତାଙ୍କର ମୁହଁରୁ ଶୁନମା, ବେଶୀ ଭଲ୍ ଲାଗ୍ବା। ନମସ୍କାର, ମୋର୍ ନାଁ ସୁଜିତ ପଟ୍ଟନାୟକ। କମନ୍ ମ୍ୟାନ୍ କହିଲେ ତ କମନ୍ ମ୍ୟାନ୍ରେ ହିଁ ମୁଇଁ ରହିଛେ, ଯାହା କହିଲେ ସେ ହିସାବରେ ଚାଲିଛେ। ସିମ୍ପଲ୍ ଲିଭିଂ, ହାଇ ଥିଙ୍କିଂରେ। ଦେଖାଯାଉ ମୋର୍ ଭାଇ ମତେ କାଣା ପଚରଉଛନ୍ ମୋର୍ ବାବଦରେ। ଯେନ୍ଟା ବି ପଚରାମା ଦାଦା, ଭଲ୍ ହି ପଚରାମା। ଆଉ ଆମର୍ ଅଡିଏନ୍ସ ମାନେ ଯେନ୍ତା ସେଠି କିଛି ଶିଖି ପାରବେ ତମର୍ ଲାଇଫ ନୁ, ଜର୍ଣ୍ଣି ନୁ ନେଇକରି। ଦାଦା, ଆମର୍ ପୋଡକାଷ୍ଟ ମାଧ୍ୟମରେ ଆମର୍ ଅଡିଏନ୍ସ ମାନେ ଇଟା ଜାନବାର୍ ଚାହେବେ ଯେ ତମର୍ ଲାଇଫର ଜର୍ଣ୍ଣି କେନ୍ତା ହେଲା, ଆରମ୍ଭଟା କେନ୍ତା ଆପଣ କଲେ? ଲାଇଫର ଜର୍ଣ୍ଣି ବୋଇଲେ, ଉତାର ଚଢ଼ାବରେ ତ ଲାଇଫ ଚାଲିଛେ, ହେନ୍ତେ ବି ଏବେ ବି ଚାଲୁଛେ, ଆଗକେ ବି ଚାଲବା ସମସ୍ତଙ୍କର। ଆଉ ମୁଇଁ ଫାର୍ଷ୍ଟ ଚାକିରି କରିଥିଲି ଗୁଟେ ଜାଗାରେ। ଆଜ୍ଞା। ଚାକିରି 7-8 ବର୍ଷ କଲା ପରେ ମୁଇଁ ଆଉ ମ୍ୟାରେଜ୍ କଲା ପରେ ମତେ ଆଉ ଇଚ୍ଛା ନାଇଁ ହେଲା ବାହାରକେ ଜବ୍ କରବାର୍ ଲାଗି। ଜବ୍ କରବାର୍ ଲାଗି। ଭାବଲି ନିଜେ କିଛି ଗୁଟେ କରବାର୍ ଲାଗି ଚାହେମି। ତ ମୁଇଁ ନିଜର ବିଜନେସ୍ କଲି, କିଛି ବିଜନେସ୍ କଲି, କିଛି ଆରମ୍ଭ କଲି। ଡାଉନ୍ ହେଲା, କିଛି ଦିନ ଅପ୍ ହେଲା। ଏବେ ମୁଇଁ ଆସି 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 ଗୁଟେ ଏନ୍ତା ଜାଗାରେ ପହଞ୍ଚିଛେଁ, ଯେନେ ଲାଗୁଛେ କି ମତେ ମୋର୍ ଡ୍ରିମ୍ ଯାହା ବି ଭାବିଛେଁ ସବୁ ପୂରା କରି ପାରମି ବୋଲି। ତ ସେଇଟା ହିସାବରେ ଚାଲିଛେ ଆଗକେ। ଆଉ କାଣା, ମୁଇଁ ଆଗରୁ ଯାହା ଭାବିଥିଲି ସେ ହିସାବରେ ଚାଲିଥିଲା, ଏବେ କିନ୍ତୁ ଟିକେ ଆସିଲାନ ବଡ଼ ଉପରକେ ଆସିଲିନ, ସୋଚ୍ ଆସିଲା ବଡ଼, ମାନେ ଯେନ୍ତା ସିଭିଲର କାମରେ ଆମେ ହାତ ମାରିଛୁ। ଏବେ ଆମେ ଡୁପ୍ଲେକ୍ସ ବନେଇକିରି ବିକବାର୍ ଲାଗି ଚାଲିଛେ। ଏବେ ପ୍ରୋଜେକ୍ଟ ଗୁଟେ ଗୁଟେ ଆରମ୍ଭ ହେଇ ବସଲା, ତ ଚାଲିଛେ ଆଉ। ବୋଇଲେ ଲାଇଫରେ ଆପଣ ବହୁତ ଷ୍ଟ୍ରଗଲ କରିକରି ଗୁଟେ ଜବରୁ ଆଜି ଏତ୍କି ଦୂରକେ ଆସିଛନ୍। ସବୁବେଲେ ଚେଞ୍ଜ କରିଛନ୍ ନିଜକୁ, ସବୁବେଲେ ପ୍ରିପେୟାର ରହିଛନ୍ ଯେ ସମୟ ସାଙ୍ଗେ ମୁଇଁ କେନ୍ତା ନିଜକୁ ଢାଲମି ଆର୍ ନୂଆ ମୋର୍ ଆଚିଭମେଣ୍ଟ କରମି ବୋଲିକରି। ଆଚିଭମେଣ୍ଟ ଯଦିଓ ପୂରା ନାଇଁ ହେଇ, କରବାକେ ତ ପଡ଼ବା, ମୁଇଁ ତ କରିକି ଛାଡ଼ମି, ଛାଡ଼େ ତ ନାଇଁ। ଏତ୍କି ଯଦି ଆସିଛେଁ, ଏତ୍କି ସବୁ ଦେଖିକିରି, ବୋଇଲେ ଏକ୍ସପିରିଏନ୍ସ ବହୁତ ନେଇକିରି ଆସିଛେଁ, ଆଗାଡ଼େ ୟୁଜ୍ କର୍ମା ଏକ୍ସପିରିଏନ୍ସକେ ଆଉ। ଦାଦା, ଆମର୍ ଅଡିଏନ୍ସ ଜାନବାର୍ ଚାହେବେ ଯେ ଲାଇଫରେ ଆପଣ ଇନ୍ସପିରେସନ କାହାକେ ମାନସନ୍? ଲାଇଫରେ ଇନ୍ସପିରେସନ ବୋଇଲେ ମାନବାର୍ ହେନ୍ତା କାଣା, ମୁଇଁ ଯେହେତୁ ନିଜେ ନିଜେ ଉଠିକିରି ଆଇଛେଁ, ତ ଇନ୍ସପିରେସନ ମୁଇଁ ମୋର୍ ବାପା ମାକେ ଦେଖିକି ଚାଲସି। ମୋର୍ ବାପା ମା ମତେ କାଣା ଶିଖେଇଥିଲେ, ସେ ଉପରକେ ଚିନ୍ତା କରିକିରି ମୁଇଁ ମୋର୍ ଆସିଛେଁ। ତ ଇନ୍ସପିରେସନ ଲାଇଫରେ ସେଇ ବାପା ମାକେ ନେଇକି ଅଛେଁ ଆଉ କାଣା। ମତେ ଯାହା ଶିଖେଇଛନ୍, ଯାହା ବତେଇଛନ୍, ମୁଇଁ ସେଇଥିରେ ଚାଲିଛେଁ। ଦାଦା, ଆଜି ଯେନ୍ ଯେତେ ବି ଯାହା ବି ସକ୍ସେସ୍ ହେଇଛ ତମର ଲାଇଫର, ଜିରୋରୁ, ଯେନ୍ତା କହିଲେ ମୁଇଁ ଜିରୋରୁ କ୍ୟାରିୟର ଷ୍ଟାର୍ଟ କଲି, ପହଲା ଜବ୍ କଲି, ଜବରେ ମତେ ମଜା ନାଇଁ ଲାଗଲା, ତାପରେ ମୋର୍ ଲାଇଫରେ ଏନ୍ତା ଏନ୍ତେ ସର୍କମଷ୍ଟାନ୍ସ ମାନେ ଆସଲା ଯେନ୍ଥି ମୁଇଁ ନିଜକୁ ଚେଞ୍ଜ କଲି ଆଉ ବିଜନେସ୍ ଲାଇନରେ ଆଇଲି। ତ ଆପଣ ଇ ଯେନ୍ ସକ୍ସେସ୍, ଯେନ୍ ଲାଇଫ ଯେନ୍ ଯେତେ ବି ସକ୍ସିଡ୍ ହେଇଛନ୍ କି ସକ୍ସେସ୍ ହେଇଛନ୍, ଇ ଶ୍ରେୟଟା ଆପଣ କାହାକେ ଦେବେ? ମା ବାପାକେ ଦେବେ କି ମୋର୍ ଭାଉଜକେ ଦେବେ କି ନିଜର ଝିଅକୁ ଦେବେ? ଶ୍ରେୟ ବାପା ମା। ଦେଖ, ବାପା ମାର ଆଶୀର୍ବାଦ ନାଇଁ ହେଲେ ତମେ କେବେ ସକ୍ସେସ୍ ନାଇଁ କର ଲାଇଫରେ। ଲାଇଫରେ ଶ୍ରେୟ ଦେମି ମୋର୍ ଲାଇଫ ପାର୍ଟନର, କାହିଁକି ସେ ହିଁ ମୋର୍ ସାଙ୍ଗେ ଚାଲି ଚାଲି ଏତ୍କି ଦୂର ଆସିଛେ, ମତେ ଏତ୍କି ଦୂର ଆଣିଛେ। ସତ, ଅବଭିୟସଲି। ଆଜି ଯାହା ବି ମତେ ଆଗାଡ଼କେ ବଢ଼ାବାର ଲାଗି ଚେଷ୍ଟା କରିଛେ, ସେ ହିଁ ମତେ ଠେଲିକି ରଖିଛେ। ତାର୍ ଲାଗି ବୋଇଲେ ମୁଇଁ ଏତ୍କି ଆଗାଡ଼କେ ଆସି ଠିଆ ହେଇଛେ। ହର୍ ସିଚୁଏସନ ତମକୁ ସାଥ ଦେଇଛନ୍। ଛୁଆମାନେ ମୋର୍ ବହୁତ ଭଲ୍ ଆନ୍, ଡିମାଣ୍ଡିଂ ନୁହନ୍, ଆଉ ମୋର୍ ମିସେସ୍ ବି ଡିମାଣ୍ଡିଂ ନୁହେଁ, ଯେଥିର୍ ଲାଗି ମୁଇଁ ଚଳିଗଲି। ରାଇଟ୍। ନାହେଲେ ସାୟଦ୍ ଆସି ନାଇଁ ପାରିଥିତି। ସତ। ଦାଦା, ଆମର୍ ଟିମ୍ ଯେନ୍ଟା ବି ଫାଇଣ୍ଡ ଆଉଟ୍ କଲା ତମର୍ ବିଷୟରେ ନେଇକରି, 2005ରୁ 7 ଭିତରେ ସେଥିରେ ବହୁତ ଜବରଦସ୍ତ ଆଲବମ୍‌ର ଚଞ୍ଚଳତା ସମ୍ବଲପୁରରେ ଥିଲା। ସମ୍ବଲପୁରୀ ଆଲବମ୍ ବହୁତ ଜୋର ବନୁଥିଲା ସେ ଟାଇମ୍‌ରେ। ଆର୍ ଆମର୍ ଟିମ୍ ଆଡ଼ୁ ମତେ ଜନା ପଡ଼ଲା ଯେ ସେ ଟାଇମ୍‌ରେ ଆପଣଙ୍କୁ ବହୁତ ଗୁଡ଼ାଏ ଅଫର୍ ମିଲଲା। ଆର୍ ଏତ୍କି ବି ମୋର୍ ଟିମ୍‌ର ପିଲାମାନେ କହିଲେ ଯେ ସେ ଟାଇମ୍‌ରେ ଦାଦାକେ ସମ୍ବଲପୁରର ବବି ମିଶ୍ର ବୋଲିକରି ସମ୍ବୋଧନ କରୁଥିଲେ, କାଣା ସେଟା ସତ୍ ଏ? ବବି ମିଶ୍ର ବୋଲି କହୁଥିଲେ, ସେଟା ତ କିଏ ଜାନେ ନାଇଁ ଜାନେ। ଆଉ ସେ କାହିଁ, ମୁଇଁ କାହିଁ, ବାକି ମତେ ଚାନ୍ସ ବହୁତ ମିଲିଛେ, ଆଉ ଆଗକେ ନାଇଁ ଯାଇ ପାରିଲି ଏଥିଲାଗି କି ଜାନି ନୂଆ ନୂଆ ବିହା ହେଲେ ଜାନିଛ ତମେ ମ୍ୟାଡ଼ାମ କାଣା କହେବା, ସେଥିର୍ଲାଗି ବୋଲି ଆଉ ଯାଇ ନାଇଁ ପାରିଲି। ଗୁଟେ ଯୁଡ଼େ ମୁଇଁ କଲି ବି, କିନ୍ତୁ ଫିଲ୍ଅପ୍ ନାଇଁ କରିପାରିଲି। ଇଚ୍ଛା ଥିଲା, ଇଚ୍ଛା ଥିଲା, ହଁ, ମୁଇଁ ବ୍ୟାକ୍ ହେଇଗଲି। ଫେର୍ ବେପାର ଲାଗଲି ଆଉ। ମୁଇଁ ଯାହା ଭାବୁଛେଁ, ଆଜି ଆମର୍ ଚାହା ସାଙ୍ଗେ କଥାରେ ଆସିଥିବା ଆମର୍ କମନ୍ ମ୍ୟାନ୍ ଗେଷ୍ଟକେ ଆମର୍ ଅଡିଏନ୍ସ ମାନେ ବହୁତ ଭଲ୍ ପାଏବେ। ଆଉ ମୁଇଁ ଆଶା କରୁଛେଁ ଯେ ମୋର୍ ଗେଷ୍ଟ ନୁ ଯେ ଆମର୍ ଯେନ୍ ମାନେ ଆମକୁ ଇ ପଡକାଷ୍ଟ ମାଧ୍ୟମରେ ଦେଖୁଛନ୍, ତାଙ୍କୁ ସେ କିଛି ସକ୍ସେସ୍ ମନ୍ତ୍ର ଦେବେ, ଲାଇଫରେ କେନ୍ତା ଚଲଲେ ଗୁଟେ କମନ୍ ପିପଲ୍ ନୁ ସେମାନେ ଗୁଟେ ଆଚିଭ୍ କରିପାରବେ ତାକର୍ ଜୀବନରେ। ଦାଦା, ଇ ବିଷୟରେ କାଣା କହେବାର୍ ଚାହେବେ? ଆଚିଭମେଣ୍ଟ ପାଇବାରଟା ସହଜ କଥା ତ ନୁହେଁ, କିନ୍ତୁ ହାଇ ଥିଙ୍କିଂ ରଖବାରଟା ଭଲ୍ କଥା। ହାଇ ଥିଙ୍କିଂରେ ହାଇ ଲିଭିଂ ରଖବାରଟା ବେଶୀ ଖରାପ କଥା। ସେଥିର୍ଲାଗି କୁହାଯାଇଛେ, ମୋର୍ ବାପା ମତେ କହିକି ଯାଇଛନ୍, ସିମ୍ପଲ୍ ଲିଭିଂ, ହାଇ ଥିଙ୍କିଂ। ଭାବ ବହୁତ ବଡ଼, ଚଲ ଆରାମସେ। ଆରାମସେ। ବୋଇଲେ ଯାଇକରି ସକ୍ସେସ୍ ହେଇପାରବ, ଷ୍ଟେବଲ୍ କରିପାରବ ମାର୍କେଟରେ, ଦୁନିଆରେ। ନା ହେଲେ ଇଟା ଆମର୍ ପଡକାଷ୍ଟର ଲାଷ୍ଟ କ୍ୱେଶ୍ଚନ୍ ଏ। ମୁଇଁ ଦାଦାନୁ ଏତ୍କି ପଚରାବାର୍ ଚାହେମି, ସେ ତାକର୍ ଯେତେ ବି ଷ୍ଟ୍ରଗଲ୍ କଲେ ତାକର୍ କାମକେ ନେଇକରି, ସେ ତାଙ୍କର୍ ଜାଗାରେ, ସୁଜିତ ଦାର ଜାଗାରେ ଅଗର୍ ଆର୍ ଜଣେ କିଏ ରହେବା ବୋଇଲେ ସେ ତାଙ୍କୁ କାଣା କହେବେ ତାକର୍ କାମର ଏକ୍ସପିରିଏନ୍ସରେ? ସେ ଯେନ୍ତା ତାକେ ବେଶୀ ମେହନତ କରବାର୍ ନାଇଁ ପଡ଼ବେ। ଆମର୍ ଯେନ୍ ଏଛିନି ନୂଆ ପିଢ଼ି ଅଛନ୍, ସେ ଯେନ୍ତା ତାଙ୍କର୍ ଷ୍ଟ୍ରଗଲ୍ ନୁ କିଛି ଶିଖି ପାରବେ, ସେ ଉପରେ ଦୁଇ ପଦ୍ କହେବେ। ଷ୍ଟ୍ରଗଲ୍‌ରୁ ଏକ୍ସପିରିଏନ୍ସ ଦେବା, ମାନେ ଟିପ୍ସ ଦେବାଟା କଥା ଇଟା ଯେ ମେହନତ କରବାକେ ନାଇଁ ପଡ଼େନି, ମେହନତ କରବାକେ ସବୁକେ ପଡ଼ବା। ବିନା ମେହନତରେ କେନ୍ସି ଜିନିଷର ସକ୍ସେସ୍ ନାଇଁ। ଦୁଇ ନମ୍ବର ହଉଛେ, ଆମେ ଷ୍ଟ୍ରଗଲ୍ ଏଥିଲାଗି ଆମକୁ କରବାକେ ପଡ଼ିଥିଲା ଯେ ଆମର୍ ଧୈର୍ଯ୍ୟ ନାଇଁ ଥିଲା। ଇ କାମ କଲା ବେଲେ ଆମକୁ ପେସେନ୍ସ ନାଇଁ ରଖିପାରୁ, ସାଇଁକିରି ଆଉ ଗୋଟେ କିଛି କରବାକେ ପଡୁଥିଲା। ମୁଇଁ ଖାଲି ଏତ୍କି କହେମି ନେକ୍ସଟ ପିଢ଼ିକେ, ୱେଟ୍ ଆଣ୍ଡ ୱାଚ୍, ଧୈର୍ଯ୍ୟ ଧର ଆଉ ମେହନତ କରତେ ଚାଲ। ମେହନତ କରବାକେ ତ ସିଓର ପଡ଼ବା, ମେହନତ ନାଇଁ କଲେ କିଛି ନାଇଁ ହେଇପାରେ। ବହୁତ ବହୁତ ଧନ୍ୟବାଦ ସୁଜିତ ଦା, ଆମର୍ ପୋଡକାଷ୍ଟକେ ଆସବାର୍ ଲାଗି, ଆମର୍ ଚାହା ସାଙ୍ଗେ କଥା ଅଡିଏନ୍ସକୁ ଇଣ୍ଟରାକ୍ଟ କରବାର୍ ଲାଗି। ମୁଇଁ ଆର୍ ମୋର୍ ଟିମ୍ ଆପଣଙ୍କୁ ଦିଲରୁ ଧନ୍ୟବାଦ କହେମୁ। ତମକୁ ବି ବହୁତ ଧନ୍ୟବାଦ ଯେ ସମସ୍ତେ ତ ବଡ଼ ବଡ଼ ଲୋକକେ ମନେ ପକାସନ୍, ତମେ ଗୋଟେ କମନ ମ୍ୟାନକେ ମନେ ପକେଇ ତମେ ଏତ୍କି ଟାଇମ୍ ଦେଲ, ସେଥିଲାଗି ସମସ୍ତଙ୍କୁ ଧନ୍ୟବାଦ। ଆମର୍ ପୋଡକାଷ୍ଟ ଚାହା ସାଙ୍ଗେ କଥା ଶୁନବାର୍ ଲାଗି ଆମର୍ ଅଡିଏନ୍ସକୁ ବହୁତ ବହୁତ ଧନ୍ୟବାଦ। ଆର୍ ମୁଇଁ ଆଶା କରୁଛେଁ ଯେ ଚାହା ସାଙ୍ଗେ କଥା ଆମର୍ ଅଡିଏନ୍ସକେ ଜରୁର ଲାଗବା ମିଠା। ବହୁତ ବହୁତ ଧନ୍ୟବାଦ ଆପଣଙ୍କର ହୋଷ୍ଟ ଉପେନ ଆର୍ ମୋର୍ ଟିମ୍ ଆଡ଼ୁ।